ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ସ୍ମିତା ସ୍ୱାଗତ କରୁଛେଁ ଆପଣମାନଙ୍କୁ ସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆଉ ଫ୍ରେଣ୍ଡସ୍, ଆଜି ନା ଆମେ ଛୁଆମାନକେ ଖୁଆମୁ, ତ ସେଥିର୍ ଲାଗି ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରିଦେଲିନ। ପୁରୀ କର୍ମି, ତରକାରୀ କର୍ମି ଆଉ କ୍ଷୀରି। ତ ମୁଇଁ କ୍ଷୀରିର ଲାଗି ପହେଲା ବସେଇ ଦେଲିନ ଗୁରସ୍। ଆଉ ଆଜି ମୁଇଁ ରେସିପି କିଛି ନେଇ ଦିଏନ, ଜଷ୍ଟ ଟିକେ ରଚେ ରେସିପିଟା, ରେସିପି ମାନେ ଟିକେ ରଚେ ସୁଟିଂ କର୍ମି। ଆଉ ଆଜି ଭଲ୍ ହେବା ଭିଡ଼ିଓଟା, ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ମୁଇଁ ଗୁରସ୍‌କେ ବସେଇ ଦେଇଛେଁ, ପହେଲା ଫୁଟବାକେ ଦେଉଛେଁ। ତାପରେ ନା ଇଟା ମୁଇଁ ଗୁଟେ କପ୍‌ରେ ଚାଉଲ୍ ମାପି କରି କାଢ଼ିଛେଁ, 1 କପ୍ ଚାଉଲ୍, ଯେନ୍ ଚା ପିଇସୁଁ କପ୍ ନିକେ ସେଥିରେ। ଆଉ ଇଟା ତାର୍ ବାପା ଚାର୍ ପ୍ୟାକେଟ୍ ଗୁରସ୍ ଆନି ଦେଇଥିଲେ, ତ ସେ ଗୁରସ୍‌ରେ ଏତ୍କି ଚାଉଲ୍ ପକେଇ କରି ଇଟା କ୍ଷୀରି ବନାମି। ଆଉ ଆମର୍ ଘରେ ନିକେ ଏନ୍ତା କ୍ଷୀରି ଏକା ସଭେ ପସନ୍ଦ କରସନ୍, ତ ଏଇ ହିସାବେ ଏକା ବନାସି ମୁଇଁ। ତ ମା ବି ଏନ୍ତା ବନାସନ୍, ତ ତାକର୍ନୁ ଏକା ମୁଇଁ ଶିଖିଛେଁ। ଆଉ ନିକେ ଫ୍ରେଣ୍ଡସ୍, ମତେ ଦିହି ଭଲ୍ ନାଇନ, ମତେ ଜର୍ ହେଇଗଲା। ନବରାତ୍ର ଯେନ୍ ଦିନ ଆମେ ଦୀପ ନି ଜଲାନୁ କେ, ସେଦିନ ଏକା ମୋର୍ ଦିହି ଭଲ୍ ନି ଲାଗୁଥାଇ। ତ ସେଦିନ ତ ଗୁଟେ ଭିଡ଼ିଓ କେନ୍ତା ବନେଇ କରି ଅପଲୋଡ଼ କଲି, ହେଲେ ତାର୍ ପରେ ଆଉ ମତେ ବିଲକୁଲ ଭଲ୍ ନି ଲାଗଲା, ତ ମୁଇଁ ଭିଡ଼ିଓ କିଛି ନି ବନାଲି। ଆଉ ଏତ୍କି ଦିନ ବି 8-10 ଦିନ ହେଇଗଲା ମୁଇଁ ଭିଡ଼ିଓ କିଛି ନେଇ ଛାଡ଼ବାର୍ ବି। ତ ଇ ଭିଡ଼ିଓ ବି ବହୁତ ଲେଟ୍ ହେଇଗଲାନ, ଆଗରୁ ଦେବାର୍ କଥା, ମୁଇଁ ଏଡ଼ିଟିଂ ନାଇଁ କରିପାରି ନା ଛାଡ଼ି ନି ପାରି। ତ ବାବୁକେ ବି ଥଣ୍ଡା ଜର୍ ହେଇଯାଇଥିଲା, ଆଉ ମତେ ତ ପୁରା ଏକଦମ୍ ତାମାନେ ଜର୍, ଦିହି ତ ତାତବାର୍ ନି, ହେଲେ ଭିତରେ ଭିତରେ ପୁରା ଜର୍ ବାଗିର୍ ଲାଗିକରି ତାମାନେ ଭଲ୍ ନି ଲାଗବାର୍। ଇହାଦେ ବି ମତେ ଭଲ୍ ନି ଲାଗବାର୍, ଯେତେବେଲେ ମୁଇଁ ଭଏସ୍ ଓଭର୍ ଦଉଛେଁ ସେ ଟାଇମ୍‌ରେ ବି। ତ ଏ ଭିଡ଼ିଓଟେ ରହିଯାଇଥିଲା, ତ ମୁଇଁ ଦେଇଦେସି ବୋଲି ଭାବଲି। ତ ମେଡ଼ିସିନ୍ ମାନେ ଖାଉଛେଁ, ଦେଖୁଁ କେତେ ଦିନ ପରେ ଭଲ୍ ଲାଗୁଛେ ଯେ। ଆଉ ଇଟା ଦେଖୁନ୍, ମୁଇଁ ତରକାରୀର ଲାଗି ନିକେ ମୁଇଁ ଇଟା ମସଲା କଷି ଦେଇଛେଁ, ଜିରା, ଧନିଆ, ହଁ, ଜିରା ଆଉ ଅଦା ଆଉ କାଣା, ତେଜ୍ ପତର୍, ହଲ୍ଦି, ହେନ୍ତା କରି ସବୁ ବାଟି କରି ଇଟା ବିନା ପିଆଜ ଲେସୁନ୍‌ର ସବୁ। ଆମେ ତ ନବରାତ୍ରଟା ତାମାନେ ଉପାସଟା ଆମେ ନେଇ ଚଲେ। ତ ଏଇଟା ଛୁଆମାନଙ୍କୁ ଖୁଆବାର୍ ଲାଗି। ଆର୍ ଗଲା ଥର ନିକେ, ଗଲା ବର୍ଷଟା ମୁଇଁ ସେ ମିକ୍ସ ତରକାରୀ ଟାଇପ୍ କରିଥିଲି, ସବୁ ଦେଇକରି। ତ ଛୁଆମାନେ ଅଧା ଖାଅନ୍, ଅଧା ପକେଇ ଦିଅନ୍, ତାମାନେ କିଏ କୁବି ନି ଖାଏ ତ କିଏ ପନିର୍ ନି, ହେନ୍ତା ବାଛି ବାଛି ପକେଇ ଦଉଥିଲେ। ତ ଏଇଥର ମୁଇଁ ଭାବଲି, ଗଲା ଥର ତ ଛୁଆମାନେ ଭଲ୍ କରି ନି ଖାଇଲେ, ତ ଏଇଥର ସାଧା ପ୍ଲେନ୍ ଆଲୁ ଚନା ତରକାରୀ ଆଉ ପୁରୀ ଆଉ କ୍ଷୀରି କର୍ମା ବୋଲିକରି ଭାବଲି। ତ ଏଇଟା ତାର୍ ବାପା ସେ ଲାଲ୍ ତିଆସି ନିକେ, ଆରୁ ଇଟା ଲାଲ୍ ତିଆସି କହେସନ୍ କି ଏଇ ନବରାତ୍ର ଯେନ୍ ଛୁଆମାନଙ୍କୁ ଖୁଆସନ୍, ସେ ଦିନ ଏଇଟା ଲାଲ୍ ତିଆସିର ଏକା ଚନାର ତରକାରୀ କରି କରି ଦେସନ୍ ବୋଲିକରି। ତ ମୁଇଁ ତ ନେଇ ଜାନିଥି ଆଗ, ଗୁଟେ ଆମର୍ ଇନ ଦିଦିଟେ ଅଛନ୍ ଆମର୍, ତ ସେମାନେ ନବରାତ୍ର ଆଗରୁ କରୁଥିଲେ, ତ ତାକର୍ନୁ ମୁଇଁ ସବୁ ବୁଝିକରି ନିକେ ସବୁ କରସି। ତ ଏଇଟା ଦେଖୁନ୍, ସେ ବି ଆସଲେ, ମୁଇଁ କହିଥିଲି ଆସବ ଯେନ୍ ଦିନ ଛୁଆମାନକେ ଖୁଆମୁ ସେଦିନ ବୋଲି। ଆର୍ ଏକ୍ଚୁଆଲି ନା ମୁଇଁ ତ କାହିଁ ଯାଏନି, ତ ମୁଇଁ ଛୁଆମାନେ କେନର୍ ଆମର୍ ପଡ଼ାର୍ ପାଖର୍ ଆଖର୍ ବି ମୁଇଁ ନେଇ ଜାନି। ତ ସେ ଦିଦିକେ କହିଦେଲେ ସେ ଏକା ନିକେ ସବୁ ଛୁଆମାନେ ଆଇନ୍ ଦେସନ୍, ତାର୍ ମାନେ ଡାକି ଆନସନ୍ ଛୁଆମାନଙ୍କୁ। ଆର୍ ଦିଦି ନିକେ ଆମର୍ ଘରୁଆ ବାଗିରେ, ଆମର୍ ଘରେ ନିକେ ଆଗ ଭଡ଼ା ରହୁଥିଲେ ଦିଦି ଘରେ, ଏବେ ନେଇ ରହେବାର୍। ତ ପୁରା ଘରୁଆ ବାଗିର୍ ହେଇଯାଇଛନ୍, ଘରର୍ ବାଗିର୍ ସବୁ ପୁରା। ଆଉ ଏଇଟା ଦେଖୁନ୍, ମୁଇଁ ଏଇଟା ନିକେ କ୍ଷୀରିରେ କ୍ଷୀର୍ ମିକ୍ସ ବି ନାଇଁ, କ୍ଷୀର୍ ମିକ୍ସ ନାଇଁ, ମିଲ୍କମେଡ୍, କ୍ଷୀର୍ ମିକ୍ସ କହୁଛେଁ, ମିଲ୍କମେଡ୍ ବି ଇଟା ଦେଇ ଦଉଛେଁ। ଟିକେ ଫୁଟଲା ପରେ ବନ୍ଦ କରିଦେମି ଆଉ ତରକାରୀ ବି। ଆଉ ତାପରେ ନିକେ ମୁଇଁ ବାବୁକେ ଗଧେଇ କରି ରେଡ଼ି କରିଯିମି। ତାପରେ ମୋର୍ ମା ଆଉ ସେ ଦିଦି କରି ପୁରୀ ବନେଇଦେଲେ। ମୁଇଁ ଭୋଗର ଲାଗି ତିନ୍ ଚାରିଟା ପୁରୀ ବନେଇ କରି ତାର୍ ବାପାକେ ଦେଇଦେଲି, ସେ ପୂଜା କରିଯାଇଥିଲା ପରେ। ତାପରେ ଭୋଗ ବନେଇ କରି ଦେଇଦେଲି, ଆଉ ତାପରେ ମୋର୍ ମା ଆଉ ସେ ଦିଦି ମିଶିକରି ପୁରୀ ବନେଇଦେଲେ। ଏଟା ଦେଖୁନ୍, ଆମେ ତାପରେ ମୁଇଁ ରେଡ଼ି ହେଲି, ବାବୁକେ ଗଧେଇ ଗୁଧା କରି। ତାପରେ ଇନ ଛୁଆମାନେ ସବୁ ଆସିଥିଲେ ନ, ସେମାନଙ୍କୁ ଇଟା ପହେଲା ବନ୍ଦେଇ ଦଉଛୁଁ। ଆର୍ ମୋର୍ ମା ବି ସାଇଡ଼୍‌ରେ ଅଛନ୍, ଏଟା ଠିଆ ଉଠି କରି ଦେଖୁଛନ୍। ଆର୍ ମୋର୍ ମା ବହୁତ ଖୁସ୍ ହଉଥନ୍ ଇ ନବରାତ୍ର ପୂଜାଟା ଆମର୍ ଦେଖିକରି। ତାର୍ ମାନେ ସବୁ ଜିନିଷ୍, ତାର୍ ମାନେ ଛୁଆମାନଙ୍କର ଇଟା ବନ୍ଦା ବୁନ୍ଦି ସବୁ, ଆର୍ ହେନ ତ ନେଇ କରୁଥିନ୍ ଆମେ ତ, ବଏଲେ ଇନ ମା'କେ ଏକ୍ ଥର ବି କହେଲି, ମୋର୍ ଦିହି ଭଲ୍ ନାଇନ, ତ ରହିଯ ଆମର୍ ନବରାତ୍ର ସରବାର୍ ତକ୍ ବୋଲିକରି। ତ ସେ ଯିବାର୍ ଥିଲା ତାଙ୍କୁ, ସେ ବି ଡକ୍ଟର ଚେକ୍ ହେବାର୍ ଲାଗି ଆଇସିଥିଲେ। ତ ଯିମି ନ ବୋଲିଥିଲେ, ହେଲେ ମୁଇଁ ଏକା ଅଟକେଇଦେଲି। ତ ଯେତେବେଲେ ଆପଣମାନେ ଭିଡ଼ିଓ ଦେଖବେ ନା, ମୋର୍ ମା ଘରକେ ଯାଇ ସାରିଥିବେ ନ। ତ ହେଟା ଏ। ତ ଏଟା ଦେଖୁନ୍, ସବୁ ଛୁଆମାନଙ୍କୁ ଏନ୍ତା ବନ୍ଦେଇ ଦଉଛୁଁ। ଏଟା ପିଢ଼ାଟେ ପକେଇ ଦିଆ ହେଇଛେ, ଆଉ ଗୋଡ଼୍ ଧୁଇ କରି ସେମାନଙ୍କର୍ ଏଟା ସିନ୍ଦୁର, ଫୁଲ୍, ତାମାନେ ଚନ୍ଦନ ଦେଇକରି ବନ୍ଦା ହଉଛେ। सिमर चरण तेरा ध्यान यश गा। जोतां वाली आरती जय माँ। ତ ଇଟା ଆମେ ବନ୍ଦେଇ ସାରଲା ପରେ ମୁଇଁ ସବୁ ଛୁଆମାନକୁ ଅଲତା ଲଗେଇଦେଲି। ଆଉ ଗୁଟେ ପିଲା ବି ଦରକାର ଥି, ନଅଟା ଟୁକେଲ୍ ଆଉ ଗୁଟେ ପିଲାକେ ବି ପୂଜା କରସନ୍ ପରେ ଭୈରବ ବାବା ବୋଲିକରି। ତ କେନ୍କେ ତାର୍ ମାନେ ଗୁଟେ ପିଲାଟେ ଖୁଜିମା ବୋଲି ଆମେ ବାବୁକେ ଏକା ବସେଇଦେଲୁ। ତ ଏଇଟା ଦେଖୁନ୍, ବାବୁ ଆଉ ବର୍ଷା କରି ଲାଗୁଛନ୍ ଦୁଇ ଜଣ। ସେ ଦୁଇ ଜଣ ଗୁଟେ ପାଖେ ଥିଲେ କେତେବେଲେ ଚୁପ୍ ପଡ଼ି ନି ବସନ୍। ତ ଏଟା ବାବୁ ବି ବସିଛେ ସାଇଡ୍‌ରେ। ସେଟା ଏଟା ଆମେ ନଅଟା ମାତା ଆଉ ଗୁଟେ ଭୈରବ ବାବା ସଭେ ବସିଛନ୍ ଖାଇ। ଅଲତା ଉଲତି ଲଗେଇ ସାରଲା ପରେ ଏଟା ମୁଇଁ ଦଉଥିଲି ଯେ ତାର୍ ବାପା ବି ଦେଇ ଲାଗୁଛନ୍ ସବୁ। ଆଉ ଏଟା ସବୁ ମୋର୍ ମା ହିଆଡ଼ୁ ରନ୍ଧା ଘର ଆଡ଼ୁ କାଢ଼ି କାଢ଼ି ଆନଲେ, ଏଟା ସବୁ ଆମେ ଦଉଛୁଁ। ଆଉ ଏଇ ଦିନ ନା, ଯେନ୍ ଦିନ ଛୁଆମାନଙ୍କୁ ଖୁଆଲୁଁ, ବହୁତ ଭଲ୍ ଲାଗୁଥିଲା। ଆରାମସେ ସମସ୍ତେ ଖାଇଲେ ବି, ତାମାନେ ବହୁତ ବଢ଼ିଆ ହେଲା ଏଥର ଆମର୍ ପୂଜାଟା। ଆଉ ମୋର୍ ଦିହି ଟିକେ ଭଲ୍ ନି ହେଲା ଯେ ଭିଡ଼ିଓଟା ଜଲ୍ଦି ନେଇ ଯାଇ ପାରଲା ଆପଣମାନଙ୍କର୍ ନିକେ, ତ ସେଥିର୍ ଲାଗି ସରି। ଆଉ ଯଦି ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନେଇ ପାସରିବେ। ଆଉ ଚ୍ୟାନେଲ୍‌କେ କିଏ ବି ନୂଆ ଅଛ ବୋଲେ ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ଏଇଟା ଦେଖୁନ୍, ମୁଇଁ କଦଲୀ ମାନେ ବି ଗୁଟେ ଗୁଟେ ଦେଇ ଦଉଛେଁ ଛୁଆମାନଙ୍କୁ। ତ କେତେଟା ଛୁଆ ତ ଖାଇଲେ କଦଲୀ, ଆଉ କେତେଟା ହାତେ ଧରିକରି ଘରକେ ପଲାଲେ। ଆଉ ବାବୁକେ ଏଇଟା ମୁଇଁ କଦଲୀ ଦଉଥିଲି ତ ତାକେ ସେ ନେଇ ବଏଲା, ମୁଇଁ ବାନାନା ନେଇ ଖାଏଁ ବଏଲା। ଆଉ ତାକେ କଦଲୀ ବିଲକୁଲ ପସନ୍ଦ ନେଇ। ତ ଇଟା ଖାନା ପିନା ସରଲା ପରେ ଇଟା ଯେନ୍ ସିଙ୍ଗାର ସାମାନ ନି ଥିସି କେଁ, ଇଟା ଆମେ ପେକେଟ୍ କରିଥିଲୁ। ତ ଇଥିର୍ ଭିଡ଼ିଓ ମୁଇଁ ବନେଇଥିଲି ମୁଇଁ, ହେଲେ ମୁଇଁ ଅପଲୋଡ଼ ନେଇ କରି ପାରିଲି, ନେଇ ଭଲ୍ ଲାଗଲା ଯେ ଆଉ କେତେ ପୁରୁଣା ଭିଡ଼ିଓ ମାନେ ଛାଡ଼ବି ବୋଲି ଆଉ ନେଇ ଛାଡ଼ଲି ନ। ଇ ପେକେଟ୍ ମାନେ ବନାବାରଟା ବି ସବୁ ମୁଇଁ ସୁଟିଂ କରିଥିଲି। ତ ଇ ପେକେଟ୍‌ରେ କାଣା ଅଛେ ବି କହି ଦଉଛେଁ। ଏଥି ରୁମାଲଟେ, ଯେନ୍ ଟର୍କିସ୍ ରୁମାଲଟେ ଅଛେ, ତାପରେ ଅଲତା, ନେଲ୍ ପଲିସ୍, ତାପରେ କ୍ଲିପ୍, ଛୁଆମାନଙ୍କର ଯେନ୍ ହେୟାର୍ କ୍ଲିପ୍, ଟିକଲି, ନେଲ୍ ପଲିସ୍, ସବୁ ଏନ୍ତା ସିଙ୍ଗାର ସାମାନ ଏନ୍ତା ସବୁ ଅଛେ ପେକିଂ କରି କରି। ମୁଇଁ ପେକେଟ୍ ବି ନେଇ ଦେଖେଇ ପାରିଲି ନ ହରବରେ। ତ ଇଟା ମୁଇଁ ସବୁ ଧରେଇ ଦଉଛେଁ, 11 11 ଟଙ୍କା ଆଉ ଗୁଟେ ଗୁଟେ ପେକେଟ୍। ତ ତାର୍ ବାପା ଛୁଆମାନଙ୍କୁ ସବୁ ଦଉଛନ୍, ଏଟା ନଅଟା ମାତା ବୋଲି। ଆଉ ଇଟା ସାଇଡ୍‌ରେ ବାବୁ ବି ଡେଗୁଛେ ଦେଖୁନ୍, ତାର୍ ବି ଗିଫ୍ଟ ଦେବାର୍ ଅଛେ ବୋଇଲେ ମୋରଟା ବି ଦିଅ ବୋଲି ସେ ଡେଗୁଛେ। ତ ତାକେ କାଣା ଗିଫ୍ଟ ଦିଆହେସି ଟିକେ ଦେଖୁବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଭିଡ଼ିଓକେ ପ୍ଲିଜ୍ ଲାଇକ୍‌ଟେ କରବେ। ଲାଇକ୍‌ଟେ କଲେ ନା ତାମାନେ ମୋଟିଭେଟ୍ ହେସି ମୁଇଁ ଆଉ ଭିଡ଼ିଓ ବନାବାର୍ ଲାଗି। ତ ହେନ୍ତା ହେ। ତ ଏଇଟା ବାବୁ ଦେଖୁନ୍, ତାର୍ ବାପାକେ କେନ୍ତା ହଇରାଣ କରୁଛେ, ଥାବେ ନି ରହେ ସେ। ତ ଏଇଟା ସବୁ ଛୁଆମାନଙ୍କୁ ଦେଇ ସାରିଲା ପରେ, ତାପରେ ଏଇଟା ବାବୁକେ ଦେମା ରୁମାଲଟେ ଆଉ ପାଏନ୍ ବୋତଲ। ଆଉ ପିଲା ଲୋକକେ ଆଉ କାଣା ସିଙ୍ଗାର ସାମାନ ଦେବ, ସେ କାଁ କରବା ନେଇ କରି, ହେଥିର୍ ଲାଗି ଏଇଟା ପାଏନ୍ ବୋତଲଟେ, ସ୍କୁଲ ନେବୁ ପାଏନ୍ ବୋତଲ ବୋଲି। ତ ସେ ତାର୍ ଦିଦି ଯେନ୍ତାଟା ପାଇଛେ, ମତେ ବି ହେନ୍ତାଟା ଦିଅ ବୋଲି ସେ ମାଗୁଥିଲା। ତ ଏଇଟା ଧରିଥା, ପଛେକା ନେବୁ ବୋଇଲି ମୁଇଁ। ତ ଏଇ ରୁମାଲକେ ମତେ ଫେର୍ ଦେଇଦେସି, ନିଅ ମମି ବୋଲି କରି। ତ ଯେନ୍ ବର୍ଷାକେ ଯେନ୍ତା ପେକେଟ୍ ଦିଆ ହେଇଛେ ନିକେଁ, ମତେ ବି ହେନ୍ତାଟା ଏକା ଦିଅ ବୋଲସି। ସେ ନି ଜାନି ଯେ ଭିତରେ କାଣା ଅଛେ ବୋଲି, ଛୁଆ ଲୋକ୍ କାଣା ଜାନବା। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓରେ ଏତ୍କି। ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ ପ୍ଲିଜ୍ କରିଦେବେ, ନେଇ ପାସରିବେ। ଆଉ ମୋର୍ ଦିହି ଟିକେ ଭଲ୍ ହେଇଯାଉ, ଡେଲି ଭିଡ଼ିଓ ହେବା। ତ ସେତ୍କି ବେଲ୍ ତକ୍କେ ରହେଲି, ଜୁହାର।